ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଆଏଜ୍ ପବିତ୍ର ହରିଶୟନ ଏକାଦଶୀ ଅବସରେ ରଥ ଉପରେ ମହାପ୍ରଭୁମାନଙ୍କର ସୁନାବେଶ ହେବା। ମହଣ ମହଣ ସୁନା ଅଳଙ୍କାର ଥି ମହାପ୍ରଭୁମାନେ ସଜେଇ ହେବେ। ଗଲାକାଏଲ୍ ମହାପ୍ରଭୁମାନେ ଜନ୍ମବେଦୀ ଶ୍ରୀଗୁଣ୍ଡିଚା ମନ୍ଦିର ଛାଡ଼ିକିରି ବାହୁଡ଼ା ଯାତ୍ରା ଥି ଫିରିଛନ୍। ଆଏଜ୍ ସକାଲୁ ରଥ ଉପରେ ମଙ୍ଗଳ ଆଳତୀ, ମଇଲମ, ତଡ଼ପ ଲାଗି ବାଗିର୍ ଦୈନନ୍ଦିନ ନୀତି କରାଯିବା। ସନ୍ଧ୍ୟା ଆଳତୀ ନୀତି ଉତରୁ ଶ୍ରୀଜୀଉମାନଙ୍କର ଦୁର୍ଲଭ ସୁନାବେଶ ହେବା। ଲାଖ୍ ଲାଖ୍ ଭକ୍ତ ଇ ବେଶ ଦର୍ଶନ ଲାଗି ଭିଡ଼୍ ହେବାର ସମ୍ଭାବନାକେ ନଜର ଥି ରଖିକିରି ପ୍ରଶାସନ ତରଫୁ ଖାସ୍ ବ୍ୟବସ୍ଥା କରାଯାଇଛେ। ମାର୍କେଟ ଛକ୍ ଠାନୁ କରାଯାଇଥିବାର ବ୍ୟାରିକେଡ୍ ଦେଇକିରି ସିଂହଦ୍ୱାର ଆଗାଡ଼େ ଥିବା ରଥମାନେ ପରିକ୍ରମାର ସହେତେ ଦର୍ଶନ ସାରିକିରି ଫିରବାର ବ୍ୟବସ୍ଥା କରାଯାଇଛେ। ଶ୍ରୀମନ୍ଦିର ପ୍ରଶାସନ ତରଫୁ କରାଯାଇଥିବାର ନୀତି ନିର୍ଘଣ୍ଟ ଅନୁସାରେ ଆଏଜ୍ ସଞ୍ଜର ପାଖାପାଖି 5 ବଜେନୁ ସୁନାବେଶ କରାଯିବାରକେ ଲକ୍ଷ୍ୟ ରଖାଯାଇଥିବାର ବେଲେ ଭକ୍ତମାନେ ରାତି 11 ବଜେ ତକ୍ ଇ ବେଶ ଦର୍ଶନ କରିପାରବେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ୍ ଆର୍ ଦୁନିଆ ସାରା ଲୋକର ସାଙ୍ଗେ ଭାବ୍ ଦିଆନିଆ କରବେ। ଇଟା ତାଙ୍କର 136 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆର୍ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ଭିଲ୍ ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, DD news, PMO office ଆର୍ ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତାରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ଜୁଆନ ପିଢ଼ି ଭିତରେ ସମାଧାନମୂଳକ ନେତୃତ୍ୱର ବିକାଶ ଜରୁରୀ ବୋଲିକରି ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି କହିଛନ୍। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନୁ ହୋଇଥିବାର 2 ଦିନିଆ ୟଙ୍ଗ ଇଣ୍ଡିଆ ଟୁର୍ଣ୍ଣାମେଣ୍ଟ 2026ର ଉଦ୍ଘାଟନୀ ସମାରୋହ ଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ରାଜ୍ୟପାଳ ଛାତ୍ରଛାତ୍ରୀମାନେ ଗଣତାନ୍ତ୍ରିକ ପରମ୍ପରା ଆଧାରିତ ରହେବାରକେ ଆହ୍ୱାନ ଦେଇଛନ୍। ସଙ୍କଟ ସମୟା ଥି ଜୁଆନ ପିଢ଼ି ସବୁନୁ ନୂଆ ସମାଧାନର ସୂତ୍ର ଦେଇଥିସନ୍ ବୋଲିକରି ଆତ୍ମବିଶ୍ୱାସ ପ୍ରକାଶ କରିକରି ରାଜ୍ୟପାଳ ଅଂଶଗ୍ରହଣକାରୀମାନଙ୍କୁ ଆତ୍ମବିଶ୍ୱାସର ସହେତେ କହେବାର, ଧୈର୍ଯ୍ୟର ସହେତେ ଶୁନବାର, ଭିନ୍ନ ମତକେ ସମ୍ମାନ କରବାର ଆର୍ ବ୍ୟକ୍ତିଗତ ପସନ୍ଦ ଉପରେ ଜାତୀୟ ସ୍ୱାର୍ଥକେ ପ୍ରାଧାନ୍ୟ ଦେବାରକେ ପରାମର୍ଶ ଦେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବା ସୋମବାର ଦିନ ସାଧାରଣ ଲୋକର ଭିନ୍ ଭିନ୍ ଅଭିଯୋଗର ଶୁଣାଣି କରବେ। ସେଥିର୍ଲାଗି ଆଏଜ୍ଠାନୁ ଅନଲାଇନ୍ ପଞ୍ଜୀକରଣ ମୂଲ ହେବା। ଲୁକେ janashunani.odisha.gov.in portal ଥି ପଞ୍ଜୀକରଣ କରିପାରବେ। ଭାରତୀୟ ରେଲ୍ ଥି ଯାତ୍ରୀମାନଙ୍କର ସୁରକ୍ଷାକେ ସବୁନୁ ଜହ ପ୍ରାଥମିକତା ଦିଆଯାଉଛେ ବୋଲି ରେଲ୍ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ କହିଛନ୍। ରାଜ୍ୟସଭାନୁ ଗୁଟେ ଲିଖିତ ପ୍ରଶ୍ନର ଉତ୍ତର ଥି ଶ୍ରୀ ବୈଷ୍ଣବ କହିଛନ୍, ସରକାରଙ୍କର ତରଫୁ ରେଲ୍‌ର ସୁରକ୍ଷା ଲାଗି ଭିନ୍ ଭିନ୍ ପଦକ୍ଷେପ ନିଆଯାଉଥିବାନୁ ରେଲ୍ ଦୁର୍ଘଟଣା କମିଛେ। 2014-15 ବଛରେ 135ଟା ରେଲ୍ ଦୁର୍ଘଟଣା ହେଇଥିବାର ବେଲକେ ଇ ଆର୍ଥିକ ବଛରେ ଖାଲି ଦୁଇଟା ରେଲ୍ ଦୁର୍ଘଟଣା ଘଟିଥିଲା। କେନ୍ଦ୍ରମନ୍ତ୍ରୀ କହିଛନ୍, ରେଲ୍ ସୁରକ୍ଷା ବାବଦ୍ ଖର୍ଚ୍ଚା ଭିଲ୍ ବଢ଼ିଛେ। 2026-27 ଆର୍ଥିକ ବଛରେ ଏଥିର୍ ଲାଗି 1,20,000 କୋଟିନୁ ଆଏତ୍କା ଟଙ୍କା ବ୍ୟୟବରାଦ କରାଯାଇଛି ବୋଲିକରି ଶ୍ରୀ ବୈଷ୍ଣବ କହିଛନ୍। ଦେଶେ ଗଲା ଏପ୍ରିଲ ମାସର ଶେଷ ତକ୍ 389ଟା ପୋକ୍ସୋ କୋର୍ଟ ସହେତେ 775ଟା ଫାଷ୍ଟ ଟ୍ରାକ୍ ସ୍ୱତନ୍ତ୍ର କୋର୍ଟ କାର୍ଯ୍ୟକ୍ରମ ହେଉଛେ ବୋଲିକରି କେନ୍ଦ୍ର ଆଇନ ଆର୍ ନ୍ୟାୟ ରାଷ୍ଟ୍ରମନ୍ତ୍ରୀ ଅର୍ଜୁନ ରାମ ମେଘୱାଲ କହିଛନ୍। ଲୋକସଭାନୁ ଇ ବାବଦର ଗୁଟେ ପ୍ରଶ୍ନର ଉତ୍ତର ଥି ଶ୍ରୀ ମେଘୱାଲ କହିଛନ୍, ଇ ଅଦାଲତମାନଙ୍କର ଅଧୀନ ଥି 2025 ମସିହା ଥି 1,43,936ଟା ମାମଲା ପଞ୍ଜୀକୃତ ହେଇଥିଲା। ସେଥିର୍ ଭିତରୁ 66,500ଟା ମାମଲାର ସମାଧାନ ହେଇଛେ। ଓଡ଼ିଶାନୁ ଏଛେନ୍ ମୋଟ 44ଟା ଫାଷ୍ଟ ଟ୍ରାକ୍ ସ୍ୱତନ୍ତ୍ର କୋର୍ଟ କାର୍ଯ୍ୟକ୍ରମ ହେଉଛେ। ଇଥି 23ଟା ପୋକ୍ସୋ କୋର୍ଟ ରହିଥିବାର ଜଣାପଡ଼ିଛେ। ରାଜ୍ୟେ ଇଲେକ୍ଟ୍ରିକ୍ ଗାଡ଼ି ଇଭିର ଗତିଶୀଳତାକେ ପ୍ରୋତ୍ସାହନ ଦେବାର୍ ଲାଗି କେନ୍ଦ୍ର ସରକାରଙ୍କର ଭାରୀ ଶିଳ୍ପ ମନ୍ତ୍ରଣାଳୟ ତରଫୁ ସାର୍ବଜନୀନ ଇଭି ଚାର୍ଜିଂ ଷ୍ଟେସନର ବିକାଶ ଲାଗି ପିଏମ୍ ଇ-ଡ୍ରାଇଭ୍ ଯୋଜନା ଥି 40 କୋଟି 50 ଲାଖ 75,740 ଟଙ୍କା ଅନୁଦାନକେ ମଞ୍ଜୁରୀ ମିଲିଛେ। ବାଣିଜ୍ୟ ଆର୍ ପରିବହନ ମନ୍ତ୍ରୀ ବିଭୂତି ଭୂଷଣ ଜେନା କହିଛନ୍, ପୂର୍ବୋଦୟର ପ୍ରବେଶ ପଥ ଓଡ଼ିଶାକେ କେନ୍ଦ୍ର ସରକାରଙ୍କର ଏଇଟା ଗୁଟେ ଗୁରୁତ୍ୱପୂର୍ଣ୍ଣ ପଦକ୍ଷେପ। ପରିବେଶ ସୁରକ୍ଷା ଆର୍ ଇନ୍ଧନ ସଞ୍ଚୟ ଲାଗି ସାରା ଦେଶେ ଇଭି ବ୍ୟବହାର ବଢ଼ିଛେ। ଗଲା ଜୁନ୍ ମାସେ ଓଡ଼ିଶାନ ସବୁନୁ ଜହ ପ୍ରତିଶତ ଇଭି ବିକ୍ରି ହେଇଥିବାର ଶ୍ରୀ ଜେନା କହିଛନ୍। ସିପିଇଟିଆର୍ ଦ୍ୱିତୀୟ ବର୍ଷ ବିଏଡ୍, ବିଏଚ୍ଇଡି, ଏମ୍ଏଡ୍ ଲାଗି ଫାଇନାଲ୍ ପ୍ରବେଶିକା ମାର୍କ 2026 ଗଲା କାଏଲ୍ ବାହାରିଛେ। ଆବେଦନକାରୀମାନେ ସାମ୍ସ ପୋର୍ଟାଲ୍ ଥି ସେମାନଙ୍କର ଚୂଡ଼ାନ୍ତ ଆର୍ ସଂଶୋଧିତ ପ୍ରବେଶିକା ମାର୍କ ଦେଖବାର୍କେ ପରାମର୍ଶ ଦିଆଯାଇଛେ। ଯୋଗ୍ୟ ଆବେଦନକାରୀମାନେ ଆଏବା 27 ତାରିଖ ଦିନ 3 ବଜେ ଉତରୁ ସେମାନଙ୍କର ଚଏସ୍ ଲକିଂ କରିପାରବେ। ଇ ବାବଦର ଅଧିକା ସୂଚନା ଖୁବ୍ ଜଲ୍ଦି ଦିଆଯିବା। ପାଣିପାଗ। ଉତ୍ତର ପୂର୍ବ ବଙ୍ଗୋପସାଗରନୁ ଆଉ ଗୁଟେ ଲଘୁଚାପ କ୍ଷେତ୍ର ସୃଷ୍ଟି ହେଇଛେ। ଇତାର ପ୍ରଭାବ ଥି ରାଜ୍ୟର ଭିନ୍ ଭିନ୍ ଜାଗାନୁ ବର୍ଷା ହେବାର ସମ୍ଭାବନା ରହିଛେ। ଆଜ୍ କେନ୍ଦୁଝର ଆର୍ ମୟୂରଭଞ୍ଜ ସହେତେ 16ଟା ଜିଲ୍ଲାର ଗୁଟେ ଯୁଡ଼େ ଜାଗାନୁ ଅତି ଜବର ବର୍ଷା ହେବାର ସମ୍ଭାବନା ଥିବାନୁ ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।